ଆପଣମାନଙ୍କୁ ସମସ୍ତଙ୍କୁ ଜୁହାର। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚୁଲି ହାଣ୍ଡି ରନ୍ଧାକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଜି ଆମେ ରାନ୍ଧମା ଆମର୍ ପଶ୍ଚିମ ଓଡ଼ିଶାର ଲୋକପ୍ରିୟ ତୁନ୍, ଯେନ୍ଟାକି ଲେଥା ତୁନ୍। ଚାହା ପିଇବ ଫୁକି ଫୁକି, ପାନ୍ ଖାଇବ କଲେ। ଚାହା ପିଇବ ଫୁକି ଫୁକି, ପାନ୍ ଖାଇବ କଲେ। ଯେତେ ବି ତୁନ୍ ଅଛେ ଆଜ୍ଞା, ଆମର୍ ଲେଥା ତୁନର୍ ତଲେ। ତ ଚାଲୁନ୍, ଲେଥା ତୁନ୍ ରାନ୍ଧବାଟା ଷ୍ଟାର୍ଟ କର୍ମା। ପହେଲା ଆମେ ଯେନ୍ ଯେନ୍ ବି ତୁନ୍ ଶାଗ୍ ଆମେ ମିଶାମା, ସବୁକେ କାଟିକରି ଧୁଇଦେମା। ଆମେ ଇନ ପାତଲଘଣ୍ଟା, ବାଇଗନ୍ ଆର୍ ମୂଲା ଖାଲି ମିଶଉଛୁଁ। ଆପଣମାନେ ଚାହେଁବେ ବଏଲେ ଆର୍ ବି ଭେଜିଟେବଲ୍ସ ଆଡ଼୍ କରିପାରବେ, ଯେନ୍ତାକି ଖଡ଼ା, ମାଖନ୍, ଭେଣ୍ଡି, କଡି। ଆମେ ଆଗକେ ଆହୁରି ବି ଲେଥା ରାନ୍ଧମୁ, ଯେନ୍ତାକି କଡି ଲେଥା, ବେସନ୍ ଲେଥା, ଆମୁଲ୍ ଲେଥା। ଇଟା ଆମେ ସାଧା ଲେଥା ରାନ୍ଧୁଛୁଁ। ଆପଣମାନେ ଆପଣମାନଙ୍କର ଆକର୍ଡ଼ିଂ ସାଇଜ୍ରେ କାଟିଦେବେ, ପତଲା, ଛୋଟ୍, ବଡ଼୍। ପିଆଜକେ ବି ପତଲା ପତଲାରେ କାଟିଦେମା, ଯେନ୍ତାକି ଜଲ୍ଦି ଫ୍ରାଏ ହେଇଯିବା ପିଆଜଟା। ତାପରେ ଚୁଲିକେ ଟିକେ ଗରମ କରି ମସଲାକେ ଭାଜିଦେମା। ଇନ ଗୁଟମରିଚ୍, ଜିରା ଆର୍ ମସଲା ନିଆ ହେଇଛେ। ମସଲାକେ ଭାଜି ଦେଲେ ତାର୍ କଞ୍ଚା କଞ୍ଚା ଟେଷ୍ଟଟା ଆଉ ନାଇଁ ଥାଏ। ଯେତେବେଲେ ଆମେ କଷମା ବି ଜଲ୍ଦି କରି ହେଇଯାଏସି। ତ ମସଲା ଭଜା ହେଇଗଲା। ଏବେ ଅଲୁଆ ଚଉଲ୍କେ ଆମେ 2 ଘଣ୍ଟା ତକ୍ ବୁତରେଇ ଦେଇଥିମା ଆଉ ବାଟି ଦେମା, ପିଠଉ କରିଦେମା। ଅଲୁଆ ଚଉଲ୍ ପିଠଉ ବନା ହେବା ଇହାଛେ। ସିଲଗୁଡ଼ାନେ ବାଟଲେ ତାର୍ ଟେଷ୍ଟ ଟିକେ ଆହୁରି ବଢ଼ି ଯାଏସି। ପୁରା ଚିକନ୍ ହେବାର୍ ତକ୍ ବାଟି ଦେମା ଆମେ। ଆମର୍ ପିଠଉଟା ରେଡ଼ି ହେଇଗଲା, ଇହାଛେନ୍ ରଖିଦେମା। ପିଠଉ ଟିକେ ଲଗାମା ବେଲେ ଝୋଲ୍ ଟିକେ ମୁଟା ହେସି ଆର୍ ଟେଷ୍ଟ ବି ଆଏସି ପିଠଉର। ଟିକେ ଭଲ୍ ଭାବେ ଧୁଇଦେମା, ଆଉ ତାର୍ ଉପରେ ଫିର୍ ଯେନ୍ ମସଲା ଭାଜିଥିମା, ସେ ମସଲାକେ ଏକା ବାଟ୍ମା। ଏଥି ଆମେ ସେ ଭଜା ମସଲାକେ ନେନା ଆର୍ ଲେସୁନ୍ ଆରୁ ଶୁଖା ମିର୍ଚା ଦେଇଦେନା ଆର୍ ବାଟିଦେମା। ମସଲାକେ ଯଦି ଭାଜି କରି ବାଟ୍ମା ସିଲେ ବଏଲେ ସ୍ୱାଦ୍ ତ ଲାଗ୍ବା ହିଁ ଲାଗ୍ବା, ଆଉ ମସଲା ବି ଜଲ୍ଦି ପିସି ହେଇଯାଏସି, ଯେହେତୁ ଆମେ ତାହାକେ ଭାଜିଥିସୁଁ। ଆଗେ ଯେନ୍ତା ରାନ୍ଧୁଥିଲେ ଚୁଲି ହାଣ୍ଡି ସିଲ୍ ଗୁଢ଼ାନେ, ଆମେ ବି ହେନ୍ତାକା ରାନ୍ଧମୁ। ଆମର୍ ଭିଡ଼ିଓ ମାନେ ଭଲ୍ ଲାଗଲେ ଲାଇକ୍ଟେ ସେୟାର କରବେ, ସବସ୍କ୍ରାଇବ୍ କରବେ ଚ୍ୟାନେଲ୍କେ, ଆର୍ ଭିଡ଼ିଓକେ ସେୟାରଟେ କରବେ। ମସଲାକେ ଚିକନ୍ କରି ବାଟିଦେମା। ମସଲା ହେଇଗଲା, ଇହାଛେନ୍ ରଖିଦେମା ମସଲାକେ ବି। ଇଟା ସେ ତୁନ୍ ଶାଗ୍ ଯେନ୍ ଆମେ କାଟିଥିନା, ମୂଲା ଆର୍ ବାଇଗନ୍, ତେଲ୍, ନୁନ୍, ହଲ୍ଦି, ବଟା ମସଲା ଇଟା, ଟମାଟୋ, ପିଆଜ୍, ତେତେଲ୍। ତେତେଲ୍ ହଉଛେ ଆପଣ ଲଗେଇ ପାରନ୍ ବି, ନାଇଁ ବି ଲଗେଇ ପାରନ୍। ଯେ ବେଶୀ ଖଟା ପସନ୍ଦ କରବେ, ତେତେଲ୍ ଲଗେଇଦେବେ। ଆଉ ପିଠଉ। ଇଟା ଭୃସଙ୍ଗ ପତର୍, ଦାଲଖଣ୍ଡା ପତର୍ ଯେନ୍ଟା, ଇଟା ଚନା ଅଛେ, ତିଆସି ଚନା, ଇଟା ଶୁଖା ମିର୍ଚା ଆଉ ପଞ୍ଚଫୁଟନ୍। ଇହାଛିନ୍ ସରେଇ ଟିକେ ବସେଇଦେମା, ଗରମ ହେଇଗଲା ସରେଇ, ତେଲ୍ ଦେଇଦେମା 2 ଚାମଚ। ପଞ୍ଚଫୁଟନ୍ ପକେଇଦେମା, ତେଲ୍ ଗରମ ହେଇଗଲା। ପଞ୍ଚଫୁଟନ୍ଟା ଦେଲେ ତାର୍ କହଁର୍ ବେଶୀ ଭଲ୍ ଆଏସି, ଫ୍ଲେଭର୍ ଆଏବା। ଶୁଖା ମିର୍ଚା ଦେଇଦେମା। ତାପରେ ପିଆଜ୍ ଦେଇଦେମା। ପିଆଜକେ ପୁରା ଲାଲ୍ ହେବାର୍ ତକ୍ ଭାଜ୍ମା। ଯେନ୍ତା କି ତାର୍ କଞ୍ଚା ସ୍ମେଲଟା ପଲାବା ଆଉ ସିଝି ଯିବା ପିଆଜ ବି। ତାପରେ ମସଲା ଦେଇଦେମା, ପିଆଜଟା ଯେତେବେଲେ ଲାଲ୍ ହେଇଯିବା। ମସଲାକେ ବେଶୀ ବେଲ୍ ତକ୍ ନି ଭାଜୁ, ଯେହେତୁ ଆମେ ଭାଜି କରି ମସଲା ପିସିଥିନା। ଭାଜି କରି ମସଲା ପିସ୍ମା ଲଗାମା ବେଲେ ମସଲାର ଯେନ୍ କଞ୍ଚା କଞ୍ଚା ସ୍ମେଲ୍ ନି କେଁ, ସେଟା ଆଉ ନେଇ ରହି। ହଲ୍ଦି ଦେଇଦେମା 2 ଚାମଚ। ପାଏନ୍ ଟିକେ ଦେଇକରି ଘାଣ୍ଟି ଦେମା। ମିର୍ଚା ଗୁଣ୍ଡ ଟିକେ ଦେଇଦେମା କଲର୍ର ଲାଗି। ଇହାଚିନ୍ ଯେନ୍ ଆମେ ମୂଲା ଆର୍ ବାଇଗନ୍ କାଟିଥିନା, ସେଟାକେ ଦେଇଦେମା। ଆପଣ ଛୋଟ୍ ଛୋଟ୍ କରି ବି କାଟି ପାରନ୍, ଜଲ୍ଦି ସିଝାବାର୍ ଲାଗି। ନୁନ୍ ଟିକେ ଦେଇଦେମା, ନୁନ୍ ଦେଲେ ଭଲସେ ସିଝବା। ପାଏନ୍ ଟିକେ ଦେଇକରି ଘାଣ୍ଟି ଦେମା। ଆଉ ଛାନି ବେଲ୍ ତକ୍ ତାହାକେ ଢାପି ଦେମା। ଢାପି ଦେଲେ ଉପରୁ ବି ଫାପ୍ ହେଇକରି ଭଲ୍ ଭାବେ ସିଝିଯିବା ଆମର୍ ତୁନ୍ ଶାଗ୍। 83 ଚନା ଆମେ ବୁତରିଥିନା, ସେଟାକେ ଦେଇଦେମା। 83 ଚନା ଯେତେବେଲେ ଦେମା, ବହୁତ ସ୍ୱାଦ୍ ଲାଗ୍ସି। ଭାତେ ଖାଇବାର ଆଗରୁ ଲେଥାକେ ଉଞ୍ଚି କରି ଗିନା ଗୁଟେ ଥି ଖାଇଲେ ଆହୁରି ଜହ ସ୍ୱାଦ୍ ଲାଗ୍ସି। ପାତଲଘଣ୍ଟା ଦେଇଦେମା। ଇ ଭୃସଙ୍ଗ ପତର୍କେ ଆମେ ପଛେକା ଦେମା, ଯଦି ତେଲ୍ ଥି ଫ୍ରାଏ କରିଦେଇଥିଲେ ସେଟା କ୍ରିସ୍ପି ହେଇଯାଏସି ଆରୁ ଭାଙ୍ଗି ଯାଏସି। ଇହାଚିନ୍ ଦେମା ବଏଲେ ତାର୍ ଫ୍ଲେଭର୍ ଆଏବା, କହଁଟା ଆଏବା ଆର୍ ଭଲ୍ ଲାଗ୍ବା। ଢାପି ଦେମା ଟିକେ, ସବୁ ସିଝବା। ଇହାଦେ ଯେନ୍ ପିଠଉ ବାଟିଥିନା, ଟିକେ ନ ପିଠଉ ନେମା, ବେଶୀ ପିଠଉ ହେଇଗଲା, ସେ ଟିକେ ନେଇକରି ଗୁଲି ଦେମା ପାନି। ତାପରେ ତେତେଲ୍ ଯେନ୍ ଆମେ ଘରିଛୁଁ, ସେ ତେତେଲ୍କେ ବି ଗୁଲି ଦେମା। ଆପଣମାନେ ଚାହିଁଲେ ନେଇ ବି ଲଗେଇ ପାରନ୍, ଆଉ ଅଳ୍ପ ବି ଲଗେଇ ପାରନ୍। ଆମେ ଟିକେ ବେଶୀ ତେତେଲ୍ ଲଗେଇ ଦେଇଛୁଁ, ଟିକେ ବେଶୀ ଖଟା ଲାଗାବାର୍ ଲାଗି। ଆମୁଲ୍ ଲେଖା ବି ବନାମା। ଏଛେନ୍ ସେ ପିଠଉ ପାନ୍କେ ଦେଇଦେମା। ଝୋଲ୍ଟା ବହଲିଆ ହେବା। ଏଛେନ୍ ତେତେଲ୍ ପାଏନ୍ ବି ଯେନ୍ ଗୁଲି ଦିନା ଦେଇଦେମା। ତେତେଲ୍କେ ଚିଟକେ କରି ଛାନି କରି ବି ଦେଇଦେବେ ଆପଣ। ଏଛେନ୍ ଢାପି ଦେମା। ଛାନି ବେଲ୍ ହେଲେ ଟିକେ ଅଢ଼େଇ ଦେମା, ଘାଣ୍ଟି ଦେମା ଟିକେ। କଲର୍ କେନ୍ତା ମସ୍ତ ଆସିଛେ। ଆଉ ଟିକେ ପାଏନ୍ ଦେଇଦେମା, ଟିକେ ଝୋଲ୍ କର୍ମା। ସବୁ ତୁନ୍ ଶାଗ୍ ଭଲ୍ ଭାବେ ସିଝି ଯାଇଛେ। ଆମର୍ ତୁନ୍ ଶାଗ୍ ଭଲ୍ ଭାବେ ସିଝିଗଲା, ଚନା ବି ସିଝିଗଲାନ। ଏଛେନ୍ ଦେଇଦେମା ଟିକେ ସାମ୍ବର ମସାଲା। ତାପରେ ଦେଇଦେମା ଚଟନି ପତର୍। ଚଟନି ପତର୍ ଦେଲେ ଫ୍ଲେଭରଟା ଭଲ୍ ଆଏବା, ଚଟନି ପତର୍ ପତର୍ କୁହୁରୁଥିବା। ଧନିଆ ପତର୍ ଲଗାଲା ବେଲେ ଆର୍ ଆମେ ତାକେ ନାଇଁ ସିଝଉନ, ଟିକେ ଖାଲି ଢାପି ଦେମା ଫ୍ଲେଭର ଦେବାର୍ ଲାଗି। ଆମର୍ ଲେଥା ତୁନ୍ଟା ରେଡ଼ି ହେଇଗଲା। ଦେଖୁନ୍, ହାଣ୍ଡି ରାନ୍ଧିଛୁଁ ଯେ କେନ୍ତା ଡବକୁଛେ ତାହେଲେ ଓହ୍ଲାଲା ପରେ ବି। ଗରମ ଗରମ ଲେଥା ତୁନ୍ ଇହାଚିନ୍ ପରସି ଦେମା। ଆମର୍ ଭିଡ଼ିଓଟା କେନ୍ତା ଲାଗଲା ନିହାତି ଜଣାବେ। ଧନ୍ୟବାଦ।